ମୋର୍ ସମିଆ ଫାଉଣ୍ଡେସନକେ ମୋର୍ ତରଫରୁ, କୃଷକ ସଂଗଠନ ତରଫରୁ, ବ୍ୟକ୍ତିଗତ ଭାବେ ଆଇନଜୀବୀ ହିସାବରେ ମୁଇଁ ସବୁବେଲେ ଠିଆ ହେଇଥିମି ଗୁଟେ ମେର୍ଖୁଟା ବାଗିର୍। ଏନ୍ତା କରି କରି ଗୁଟେ ବହୁତ କମ୍ ଦିନ ଭିତରେ ମୋର୍ ସମିଆ ନ୍ୟୁଜ୍ ଚ୍ୟାନେଲଟା ଲୋକଙ୍କର ଦିଲକେ ଜିତି ପାରଲା, ସମସ୍ୟାକେ ଉଜାଗର କରି ପାରଲା। ଏବଂ ଯେତେବେଲେ ଭି ଆପଣ ସତ୍ ଜିନିଷକେ, କାରଣ ହେଲା ବର୍ତ୍ତମାନ ଜିନିଷରେ ଯେନ୍ ଗଣତାନ୍ତ୍ରିକ ମୂଲ୍ୟବୋଧ ଚତୁର୍ଥ ସ୍ତମ୍ଭର ରହବାର କଥା, ବର୍ତ୍ତମାନ ତ ନାଇଁନ। ଯେନ୍ କିଛି ଆଞ୍ଚଲିକ ନିର୍ଭୀକ ବ୍ୟକ୍ତିବିଶେଷ ସେମାନେ ଯେତେବେଲେ ସରକାରର ଜିନିଷକେ ଉଜାଗର କରବାର୍ ଲାଗି ଚାହୁଁଛନ୍, କାରଣ ହେଲା ସରକାରମାନେ, ପ୍ରଶାସନିକ ଅଧିକାରୀମାନେ ବୁଝି ନାଇଁ ପାରନ୍ ଯେ channel, news channel, news media ଆଉ ସରକାର ଯେନ୍ ଅଛନ୍, ସାଧାରଣ ଲୋକ୍ ଆର୍ ସରକାର, ସରକାରର ପଲିସି, ସାଧାରଣ ଲୋକଙ୍କର ସମସ୍ୟା, ଯେନ୍ଟା ଦୂରନୁ ଦୂର ଜାଗା ଅଛେ, ଅନ୍ଧାରନୁ ଅନ୍ଧରିଆ ଜାଗା ଅଛେ, ସେ ଜାଗା ଭିତରେ ଏନ୍ତା ନ୍ୟୁଜ୍ ଯେନ୍ମାନେ ନିର୍ଭୀକ ସାମ୍ବାଦିକତା କରସନ୍, ସେମାନେ ଗୁଟେ ଗ୍ୟାପ୍‌କେ ତାର୍ ମାନେ ବ୍ରିଜ୍ ବାଗିର୍, ଗୁଟେ ବ୍ରିଜ୍‌ଟେ ଯେନ୍ତା ସେତୁଟେ ବନାସି, ନ୍ୟୁଜ୍ ଚ୍ୟାନେଲ୍‌ର କାମ ସେଟା ଏ। କିନ୍ତୁ ବହୁତ ସମୟରେ ପ୍ରଶାସନିକ ଅଧିକାରୀ, ନେତାମାନେ ଭାବସନ୍ ଯେ ଇଟା ଆମକୁ ଏକ୍ସପୋଜ୍ କରୁଛନ୍ ଏବଂ ତାଙ୍କର ଆକ୍ରୋଶର ଶିକାର ହେସନ୍। ଆମେ ଆଜ୍ ଭି କହିଦେବାର୍ ଲାଗି ଚାହୁଁଛୁଁ, ସତ୍ ଆପଣ କେଭେ ଲୁକେଇ ନାଇଁ ପାରନ୍ ଏବଂ ସତ୍ର ସବୁବେଲେ ଜୟ ହେଇଛେ, ଯେନ୍ଟା କି ନିବେଶ ଭାଇ ତାର୍ ଗୁଟେ ମୋର୍ ସମିଆ ଗୁଟେ ତାର୍ ଜ୍ୱଳନ୍ତ ଉଦାହରଣ ଏ। ବନ୍ଧୁଗଣ, ବହୁତ ବକ୍ତା ଅଛନ୍, ସଭେ ନିଜର ନିଜର ଗୁଟେ ଆଜି ମୁକଲାନ ଦିବସରେ ସଭେ ତାଙ୍କର ବାର୍ତ୍ତା ଦେବେ, ମୁଇଁ ତ ବିଶେଷ କିଛି ନାଇଁ କହେଁ। ଆଗକେ ବହୁତ ଚ୍ୟାଲେଞ୍ଜ ଆଇବା। ମୁଇଁ ତ ଗୁଟେ ଆଇନଜୀବୀ ହିସାବେ ପହଲା ତ ପ୍ରାକ୍ଟିସ୍ ଯେନ୍ ଚାଲିଛେ, ତ ସେ ପ୍ରାକ୍ଟିସ୍ କରବାର୍ ସାଙ୍ଗେ ସାଙ୍ଗେ ଆମେ ଆଉ ଗୁଟେ ଜିନିଷ୍, ଆମର୍ ଚାଷୀମାନଙ୍କର ଲାଗି ବିଭିନ୍ନ ସମୟରେ ସଂଗ୍ରାମ ଚାଲିଛେ। ରାଜବୋଡ଼ାସମ୍ବର କୃଷକ ସଂଗଠନ, ସଂଯୁକ୍ତ କୃଷକ ସଂଗଠନ ବରଗଡ଼ରେ। ଏବେ ଆପଣମାନେ ଜାଣିକରି ଖୁସି ହେବେ ଯେ ଆମର୍ ଜଗନ ଭାଇ ଘରେ କୋଶଲ ମୁକ୍ତି ମୋର୍ଚ୍ଚା, କୋଶଲ ସେନା, ପ୍ରମୋଦ ଆଜ୍ଞାଙ୍କର ସାଙ୍ଗେ କଥା ହେଇକରି, ବାଲଗୋପାଲ ଆଜ୍ଞାଙ୍କର ସାଙ୍ଗେ କଥା ହେଇକରି, ଆମର୍ ନରେନ ଭାଇ ଅଛନ୍, ସମସ୍ତେ ଏନ୍ତା କଥା ହେଇକରି ଗୁଟେ ମହା ମଚାନଟେ କରାହେଇଛେ, ଯେନ୍ ବିଭିନ୍ନ ଅଞ୍ଚଳରେ ଆମର୍ ସ୍ଥାନୀୟ ହିସାବେ ଯେନ୍ ଆନ୍ଦୋଳନ ଗୁଡ଼ାକ ଚାଲିଥିଲା, କୋଶଲ ରାଜ୍ୟର ସପନକେ ଦେଖବାର୍ ଲାଗି। କାରଣ ହେଲା ପୃଥିବୀ ବର୍ଷରେ ଆପଣ ତ ସଭେ ଜାଣିଛନ୍ ଯେ ପୃଥିବୀ ବର୍ଷରେ ଯଦି ସବୁଥିରୁ ଦରିଦ୍ରତମ ଅଞ୍ଚଳ କେନ୍ଟା ଅଛେ ବୋଇଲେ ସେଟା ହଉଛେ କୋଶଲାଞ୍ଚଲ। ଏବଂ ତାର୍ ଉନ୍ନତି, ତାର୍ ସ୍ୱାଧୀନତା, ତାର୍ ମୁକ୍ତିର୍ ଲାଗି ଆମକୁ ସମକୁ ଭିଡ଼ବାର୍କେ ପଡ଼ବା। ସେଥିର୍ ଲାଗି ଗୁଟେ ଜଏଣ୍ଟ ଆକ୍ସନ୍ କମିଟି, ମିଳିତ କ୍ରିୟାନୁଷ୍ଠାନ କମିଟି କରାହେଇଛେ। ଆଗାମୀ ଦିନକେ କୋଶଲର ଭାଷା, କୋଶଲର ସ୍ୱରକେ ନେବାର୍ ଲାଗି ସାମୂହିକ ହିସାବେ ଉଦ୍ୟମ ଚାଲିଛେ 11ଟା, 10ଟା ଜିଲ୍ଲା ଗୁଟେ ସବ୍ ଡିଭିଜନରେ। ତ ଆଜି ଯେନ୍ ଫାଉଣ୍ଡେସନ୍ ଡେରେ ଆମେ ଯାହା କିଛି ବି ହେବା, ମୋର୍ ସମିଆ ଫାଉଣ୍ଡେସନ୍‌କେ ମୋର୍ ତରଫରୁ, କୃଷକ ସଂଗଠନ ତରଫରୁ, ବ୍ୟକ୍ତିଗତ ଭାବେ ଆଇନଜୀବୀ ହିସାବରେ ମୁଇଁ ସବୁବେଲେ ଠିଆ ହେଇଥିମି ଗୁଟେ ମେର୍ଖୁଟା ବାଗିର୍। ଏବଂ ଯେନ୍ସି ବି କାର୍ଯ୍ୟକ୍ରମ ହେବା, ଆମେ ଇଟାକେ ଆଗକେ କେନ୍ କରି ବଢ଼େଇ ପାରମା, ଇଟାକେ ନେଇକରି ଏତ୍କି ବାର୍ତ୍ତା ଦେଇକରି ମୋର୍ ବକ୍ତବ୍ୟକେ ବିରାମ ଦଉଛେଁ। ଜୟ କୋଶଲ, ଜୟ ମା ସମଲେଇ।